ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ମୁଇଁ ଆଶା କରୁଛେ ଆପଣମାନେ ଭଲରେ ଥିବେ। ଦେଖୁନ୍, ଏଟା ଆଳୁ ପର୍ବଲର ସବଜି କରୁଛି, ଆଉ ଏଟା ନୂଆ ରେସିପିଟେ ଗୁଟେ ଧରିକି ଆସିଛି। ଦେଖୁନ୍, ଆଉ ଏଟା ପର୍ବଲ ଆଉ ଆଳୁଥି ଟିକେ ହଳଦୀ ଆଉ ନୁନ୍‌କେ ସାନି ଦେବେ। ତାପରେ ଗୁଟେ କଢ଼େଇ ବସେଇକିରି ତେଲ୍ ଟିକେ ଦେଇକି ତାକେ ଭଲସେ ଫ୍ରାଏ କରିଦେବେ। ତା ଭଲସେ ଫ୍ରାଏ କରିଦେବେ ଟିକେ, ଟିକେ ପିଙ୍କ କଲର୍ ହେଲା ତକ୍। ଦେଖୁନ୍, ଭଲସେ ଫ୍ରାଏ ହେଇଗଲେ। ଯଦି ଆପଣମାନଙ୍କୁ ମୋର୍ ରେସିପି ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ। ଦେଖୁନ୍, ପର୍ବଲ ଆଉ ଆଳୁକେ ଭଲସେ ଫ୍ରାଏ ହେଇଗଲା, ତାକେ କାଢ଼ିଦେଲି। କଢ଼େଇରେ ଟିକେ ତେଲ୍ ଥିଲା, ଆଉ ସେ ତେଲ୍‌ଥି ମୁଇଁ ଶୁଖା ମସଲା ଟିକେ ପକେଇଦେଲି, ଯେନ୍ତା ଇଲାଇଚି, ଲବଙ୍ଗ, ଡାଲଚିନି ସବୁ ମିଶେଇକି ପକେଇଦେଲି। ତାର୍ ପରେ ଇଆଡ଼େ ଲମ୍ବା ଲମ୍ବା କାଟିଥିଲି ଯୁଡ଼େ ପିଆଜ୍, ତାକେ ବି ଭାଜି ଦଉଛେ। ତାପରେ ଟିକେ ଭଜା ହେଇଗଲା ଉତରୁ, ଅଦା ରସୁଣ ପେଷ୍ଟ, ତାପରେ ନନଭେଜ୍ ପେଷ୍ଟ ସବୁ ପକେଇ ଦେଇକି ଭଲସେ ଭାଜି ଦଉଛେ ଏଟା। ଦେଖୁନ୍, ଭଲସେ ଭଜା ହେଇଗଲା ଉତରୁ। ତାପରେ ଏଇଟା ଦେଖୁନ୍, ଟମାଟର ପ୍ୟୁରି ପକେଇ ଦଉ। ଦେଖୁନ୍, ଟମାଟର ପ୍ୟୁରିଟାକେ ପକେଇଦେଲି, ଭଲକେ ଏଟା କଷିଦେମି। ଆଉ ଆଗରୁ ତ ଅଦା ରସୁଣ ଯେନ୍ ପେଷ୍ଟଟା ପକେଇଥିଲି, ସେଟାକେ ତ ଭଲକେ କଷିଛେଁ, ଆଉ ଏଟାକେ ବି ଟିକେ ଭଲସେ କଷିଦେମି। ଦେଖୁନ୍, ହେଥି ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ, ତାପରେ ଜିରା ଗୁଣ୍ଡ, କାଶ୍ମୀରୀ ମିର୍ଚା ଗୁଣ୍ଡ ବି ସବୁ, ଧନିଆ ଗୁଣ୍ଡ, ସବୁକେ ମସଲା ପକେଇଦେବେ, ଶୁଖା ମସଲା ମାନେ ସବୁ ଆଉ ପକେଇଦେବେ, ଭଲସେ ତାକେ କଷିବେ ଫେର୍। ଦେଖୁନ୍, ସବୁ ପକେଇ ସାରିଦେଲିନ। ଆଉ ତାକେ ଭଲସେ କଷିବେ, ଶୁଖା ହେଲା ତକ୍। ନୁନ୍ ବି ଟିକେ ଆଗରୁ ଟିକେ ପଡ଼ିଥିଲା, ଇହାଦେ ଟିକେ ଦେଖିକି ନୁନ୍ ପକାବେ। କାରଣ ପର୍ବଲ ଆଲୁକେ ଯେତେବେଳେ ଭଜା ହେଲା ବେଲକେ ସେତେବେଳେ ହଳଦୀ ଆଉ ନୁନ୍ ପକା ହେଇଥିଲା। ଆଉ ଇହାଦେ ବି ଟିକେ ପକାଲି ଏଟା। ଦେଖୁନ୍, ପୁରା ଶୁଖା କରିକି କଷିଦେଲିନ ମୁଇଁ। ତାପରେ ଇଥି କାଁ କରବେ, ଯେନ୍ ଆମର୍ କାଜୁ ପେଷ୍ଟ ଟିକେ ବାଟି ହେଇଥିବେ, କାଜୁକେ ବାଟି ହେଇଥିବେ, ଆଉ ଦହି ଟିକେ ମିଶେଇକିରି ଦୁଇଟା ମିକ୍ସ କରିଦେଇଛେ ମୁଇଁ, ଆଉ ଏଇଟା ସେଥି ପକେଇଦେଲି। କାଜୁ ପେଷ୍ଟ ଆଉ ଦହିକେ ଟିକେ ପକେଇ ଦେଇଛେ, 2 ଚାମଚ ଦହି ଆଣି ଆସିକି ପକେଇଛେ ଏଥି। ଏଟାକେ ବି ବେଶୀ ନା କଷିବେ, ଟିକେ କମ୍ ମାତ୍ରାରେ କଷିବେ। ଦେଖୁନ୍, ପୁରା କଷା ହେଇଗଲାନ, କେନ୍ତା ତେଲ୍ ଛାଡ଼ଲାନ। ଆର୍ ତେଜ୍ ପତର୍ ବି ଏଥି ପକେଇଥିଲି ମୁଇଁ। ତାପରେ ଯେନ୍ ପର୍ବଲ ଆଲୁକେ ଯେନ୍ ଆମେ ଫ୍ରାଏ କରିଥିଲୁ, ତାକେ ଫେର୍ ଏଥି ପକେଇଦେମା, ଭଲସେ ଭାଜ୍ମା ଟିକେ ତାକେ। ତାପରେ ସିଆଡ଼େ ଗରମ ପାଏନ୍ କରିଥିମା, ଗରମ ପାଏନ୍ ଟିକେ ଦେମା ବେଲେ ତୁନ୍‌ଟା ଭଲ୍ ଲାଗ୍‌ସି। ଯାଏଁ ତୁନ୍ ଥି ବି ଆପଣମାନେ ଯଦି ଟିକେ ଗରମ ପାଏନ୍ ଦେବେ ବେଲେ ଭଲ୍ ଆସ୍‌ବା। କାଁ କରି ତାର୍ ମାନେ ଆମେ ଯଦି ସାଧା ପାଏନ୍ ଟିକେ ଦେମା କିନି, ସେଥି ମାନେ ନୁଣ ଅଂଶ ନା ଭେଦି ପାରେ, ହେଥିର୍ଲାଗି ଗରମ ପାଏନ୍ ଦେଲେ ଜଲ୍ଦି ଭଲ୍ ବି ତୁନ୍ ହେସି ଆଉ ଜଲ୍ଦି ବି ହେସି ତୁନ୍। ଦେଖୁନ୍, ଭଲସେ ମୁଇଁ କଷିଦେଲିନ। ଏଥି ପାଏନ୍ କପେ, ଯିଏ ଯେନ୍ତା ଯେତ୍‌କି ଗ୍ରେଭି ରଖବାକେ ଚାହେଁଲା, ଯେ ରୁଟିରେ ଖାଏଲା ବି କମ୍ ଗ୍ରେଭି ରଖବେ, ଆଉ ଯେ ଭାତେ ବି ଖାଏଲେ ବି ହେଟା ହେସି, ବହୁତ ଭଲ୍ ଲାଗ୍‌ସି ତୁନ୍। ଆପଣମାନଙ୍କୁ ମୋ ରେସିପି ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ରଖୁଛି, ନେକ୍ସଟ ରେସିପି ଫେର୍ ଧରିକି ଆଏମି। ରଖୁଛେଁ, ବାଏ।